ସମସ୍ତକେ ନମସ୍କାର। ମୁଇଁ ମହମ୍ମଦ ଅଲି, ସିନିୟର ଜର୍ଣ୍ଣାଲିଷ୍ଟ, ସଭାପତି କଳାହାଣ୍ଡି ଜର୍ଣ୍ଣାଲିଷ୍ଟ ୟୁନିଅନ। ଆପଣମାନଙ୍କୁ ଯେତେବେଳେ ବି କିଛି ଗୁଟେ ବ୍ରେକିଂ ଥିସି କି କିମ୍ବା ଜରୁରୀ ସୂଚନା ଥିସି, ମୁଇଁ ନିଶ୍ଚିତ ଭାବରେ ଆଏସି, ନିର୍ଭୀକ ଭାବରେ ଆଏସି। ଆଜି ମୋର୍ ଜଣେ ମିତ୍ ଭାଇ ମେଡିସିନ ଦୁକାନ ଗୁଟେ ଦେଇଛେ ଦୁର୍ଗମ ଅଞ୍ଚଳ। ତାର୍ ପାଖେ କିଛି ବ୍ୟକ୍ତି ଯାଇଥିଲେ, ଯୁବକମାନେ ଦୁଇ ତିନିଟା, ଆଉ କାର୍ଡ ଦେଖେଇଲେ, ଆମେ ସାମ୍ବାଦିକ ବୋଲିକିରି ନୂଆଖାଇ ଖର୍ଚ୍ଚ ମାଗି ଆଇଛୁଁ। ନୂଆଖାଇ ନେ ଆମେ ସବ୍ ସାମ୍ବାଦିକ ମାନେ ବସିକରି ଗୁଟେ ଭୁଜି କରସୁଁ ତ, ଦିଅ ବୋଲିକରି କହେଲେ। ସେ ମୋର୍ ଯେ ଭାଇ ଥିଲା, ସେ ପଚାରଲା, ଫୋନ୍ ନମ୍ବର ମାଗଲା, ଆଉ କହେଲା, ମୁଇଁ ମୋର୍ ବଡ଼ ଦାଦାକେ ଫୋନ୍ କରୁଛେଁ, ସେ ତ ସଭାପତି ଅଛନ୍, ମୋର୍ ଘରର୍ ବଡ଼ ଭାଇ, ତାଙ୍କେ ଫୋନ୍ କରୁଛେଁ ବଏଲାକେ, ନାଇଁ, ନାଇଁ, ଫୋନ୍ ଫାନ୍ ନାଇଁ କର, ଆମେ ଯାଉଛୁଁ ନା ବଏଲେ, ଆର୍ ଗାଡ଼ି ଧରିକରି ପଲେଇ ଆଇଲେ। ଏଟା କେତେ ଦୂର ଗ୍ରହଣୀୟ, ଏଟା ଆପଣମାନେ ବିଚାର କରବେ। ମୁଇଁ ଜିନିଷ୍ କାଏଁ ଯେ କହୁଛେଁ ଯେ ସାମ୍ବାଦିକ କିମ୍ବା ସାମ୍ବାଦିକତା ଗୁଟେ ନିଶା ଏ। ଆମେ ଆମର୍ ସମାଜର କଲ୍ୟାଣ ପାଇଁ ବିଭିନ୍ନ ସମୟରେ ନିର୍ଭୀକ ଭାବରେ ସ୍ୱର ଉତ୍ତୋଳନ କରୁଛୁ, କଲମ ଚଲଉଛୁ ଏବଂ ଲୋକଙ୍କର ଯେତ୍କି ବି ହେଇପାରଲା ଆମେ ତାର୍ ସେବା ବୋଲନ୍, ସାହାଯ୍ୟ ବୋଲନ୍ କିମ୍ବା କର୍ତ୍ତବ୍ୟ ବୋଲନ୍ କରି ଆସୁଛୁ। ସାମ୍ବାଦିକତା ଜୀବନର ମୋର୍ 30 ବର୍ଷ ଉପରେ ହେଇଗଲା। ଇଭିନ୍ ମୁଇଁ ମୋର୍ ଜୀବନରେ ଆମର୍ ସିନିୟର ମାନେ କିଛି ଥିଲେ, ଜଣେ ତ ଅଣକଳାହାଣ୍ଡିଆ ଗୋଟେ ଥିଲେ। ମୁଇଁ ଯେତେବେଲେ ନୂଆ ନୂଆ ସାମ୍ବାଦିକତା ଆରମ୍ଭ କଲି, ରାସ ଆଜ୍ଞାଙ୍କର ପେପରରେ ବାହାରଲା 1997-98ରେ, ତ ମୋକେ ଦେଖିକରି ହସିକରି କହିଥିଲା ଜଣେ, ମରିଗଲା ନା, "ଏ ମ୍ଳେଚ୍ଛଟା କଣ ସାମ୍ବାଦିକତା କରିବ ମ? ରାସ ବାବୁଙ୍କୁ ଆଉ ମିଳିଲେନି ସାମ୍ବାଦିକ, ୟାକୁ ଗୋଟେ କରିଦେଲେ। ଇଏ ପୁଣି ଜିଲ୍ଲାପାଳ, ବଡ଼ ବଡ଼ ଅଫିସର ମାନଙ୍କର ସାମ୍ନାରେ ଆମ ସାଙ୍ଗରେ ବସିକିରି ସାମ୍ବାଦିକତା କରିବ?" ଇ ଜିନିଷ୍ ଶୁନିକରି ମୁଇଁ ସାମ୍ବାଦିକତା ଆରମ୍ଭ କରିଥିଲି। ଆଜି ଛୋଟ୍ ତୁଣେ ବଡ଼୍ କଥା ନାଇଁ କହେଁ ଯେ କଳାହାଣ୍ଡିର୍ ଲୋକ୍ ଯେନ୍ମାନେ ଜାଣିଛନ୍, ସେମାନେ ମୋର୍ ବିଶ୍ୱସନୀୟତାକେ ଜାଣିଥିବେ। ଆମେ ବି ଗୋଟେ ସଂଗଠନ କରିଛୁଁ, 145ରୁ ଉର୍ଦ୍ଧ୍ୱ ସଭ୍ୟ ଅଛନ୍। ଆଉ ମୁଇଁ 26 ବର୍ଷ, 25 ବର୍ଷ ହେଇଗଲା ମୁଇଁ ସେନ୍ ସଭାପତି ଅଛେଁ। ଅବ୍ୟାହତି ମାଗୁଛେଁ ଯେ ମୋର୍ ଏବେ ସମୟ ନାଇଁ ନା ଭାଇ, ଆଉ ଶରୀର୍ ଠିକ୍ ନାଇଁ ରହବାର୍, ଆଉ ତମମାନେ ମତେ ଅବ୍ୟାହତି ଦେଇଦିଅ। ଭାଇମାନେ ମାନବାକେ ନାରାଜ। ମୁଇଁ କେବେ ବି 5 ପଇସା ହ୍ୟାଣ୍ଡେଲ୍ ନାଇଁ କରି। ବହୁତ ବଡ଼ ବଡ଼ ପ୍ରୋଗ୍ରାମ କଲୁ, କିନ୍ତୁ ପ୍ରୋଗ୍ରାମର ନାଁରେ ବି ମୁଇଁ କାହାକେ କେବେ ଆଜି ପର୍ଯ୍ୟନ୍ତ କଳାହାଣ୍ଡିରେ ନାଇଁ କହି ସାମ୍ବାଦିକତା ପରିଚୟ ଦେଇକରି ମୁଇଁ କେବେ କୌଣସି ଲୋକରୁ କିମ୍ବା ସଂଗଠନର ନାଁରେ ମୁଇଁ ଚାନ୍ଦା ନାଇଁ ଆନି। କାଏଁ ଯେ ସବୁବେଲେ ଭାବସି ମୁଇଁ କଳାହାଣ୍ଡି ମୋର୍ ଏ। ମୋର୍ ଗରିବ ଦୁଖୀ ଲୋକ୍ ଯଦି ଟଙ୍କା 500 କମେଇ କରି ଖାଏଲା ବୋଲେ ମୋର୍ ଛୁଆ ପିଲା ତ ବଞ୍ଚବେ। ଇ ଜିନିଷ୍ ସବୁବେଲେ ଚିନ୍ତା ରହେସି। ଆମର୍ ବାପ୍ ପୁରୁଷା, ଦାଦି ପୁରୁଷା ଇଟା ଆମକେ ଶିଖେଇ ଆଇଛନ୍। ମୁଇଁ ନାଇଁ ସେ ଆମେ, ସବୁବେଲେ ଆମେ, ଆମେ ବୋଲିକରି ଭାବସୁଁ। କିନ୍ତୁ ଏବେ ନୂଆ ପିଢ଼ିରେ ସାମ୍ବାଦିକତା ଯେନ୍ମାନେ କରୁଛନ୍, ସେ ଭିତରୁ କିଛି ମଝିରେ ଆପଣ ନ୍ୟୁଜ୍ ଦେଖିଥିବେ, ଗତ ବର୍ଷ OUAT ସାମ୍ନାରେ ଗୋଟେ ଘଟଣା ହେଇଥିଲା, ସାମ୍ବାଦିକମାନେ ଜେଲ୍ ବି ଯାଇଥିଲେ। କଣ୍ଟାବାଞ୍ଜିର୍ ଜଣେ ଲୋକକେ ଛେକି କରି ଅସୁଲି କରିଥିଲେ। ବୁମ୍‌କେ ପିସ୍ତଲ ଆଉ କଲମକେ ଚକୁ ବୋଲିକରି ବ୍ୟବହାର କରୁଛନ୍। ଇ ଜିନିଷଟା ନାଇଁ ହଉ। ଆଉ ଆଗକେ ନୂଆଖାଇ ଆସୁଛେ। ଇ ନୂଆଖାଇରେ ଆଜିର୍ ଦିନରେ ଇ ବର୍ଷ ଲୋକଙ୍କର, ଚାଷୀମାନଙ୍କର ବହୁତ ସଙ୍କଟ ଦେଖା ଦେଇଛେ ଏବଂ ଭାଇମାନକେ ମଜାକ ଲାଗି ଯାଇଛେ। ମୁଇଁ ଯେନ୍ ଭାଷା କହେବି, ସେଟା ଶୁନବା କାଜେ ଯଦି ଦେହେନେ ଯଦି ପ୍ରକୃତରେ ରକତ୍ ଯଦି ଥିବା ବୋଇଲେ ସେ ସକାଲ ପାଇଲେ ଆର୍ କାହାର ଲୋକ ମୁହଁ ନାଇଁ ଦେଖିପାରେ। ଭାଇ, ଯବାନ ଲୋକେ, ଠେଲା ଗୁଟେ ଲଗ, ଆଲୁ ପିଆଜ ବିକ, 5-10 ଟଙ୍କା ପାଏବ, ତମର୍ ମାଇଝି ପିଲା ଭାଇ ଭଏନକେ ପୁଷବ। ସାମ୍ବାଦିକ କାର୍ଡ ଦେଖେଇ କରି ଗାଁ ଗାଁ ବୁଲବ, କେସିଙ୍ଗାରୁ ଆସିକରି ଭବାନୀପାଟଣା, ଆର୍ କେନୁ ଯାଇକରି କେନ୍ ଲୋକେ ଗୁଟେ ଗାଡ଼ି ଧରି କରି ତମେ ଧରି କରି ବୁଲବ, ଚାନ୍ଦା ମାଗି ବୁଲଯିବ। ଶଲା ଭଡୁଆଗିରି କର ନାଇଁ ରେ, ଭଡୁଆଗିରି କର। ଇଥିର୍ କାଜେ ସାମ୍ବାଦିକ ହେଇଛ? ବ୍ଲଡି ଇଡିଏଟ ଯାକ। କଳାହାଣ୍ଡିର ଲୋକମନକେ କହୁଛେଁ, ଏନ୍ତା ଯଦି ଯେନ୍ ମାନେ ବାନ୍ଧି କରି ପୋଲିସକେ ଦିଅନ୍, ମତେ ଖବର କରନ୍, ମୁଇଁ ଡାଇରେକ୍ଟ SP ସାଙ୍ଗେ କଥା ହେବି। କାଣା ଏଟା ଫାର୍ସ ଚାଲିଛେ? ସାମ୍ବାଦିକତାକେ କାଏଁ ଯେ କଳଙ୍କିତ କରୁଛ ଭାଇ? ଭଲ୍ ଜିନିଷ୍ ଏଇଟା? ଭଲ୍ ଜିନିଷ୍? କେତେ ଲଜ୍ଜାକର ଘଟଣା। ସିନିୟର ଜର୍ଣ୍ଣାଲିଷ୍ଟ ମାନେ ଅଛନ୍ କଳାହାଣ୍ଡିରେ, ଅଭାବ ନାଇଁ ନା। ଆଜି ପର୍ଯ୍ୟନ୍ତ ତାଙ୍କର ସମ୍ମାନ ବଜେଇ କରି ଅଛନ୍, ନିର୍ଭୀକ ଭାବରେ ଲେଖୁଛନ୍। କାଏଁ ଯେ ଆମମାନକେ ଅପମାନ ଦଉଛ ଭାଇ? ସାମ୍ବାଦିକତା ଯେନ୍ ଅଛେ ପ୍ରଫେସନ, ଏଟାକେ ବ୍ୟବସାୟ କରିଦେଲ। ମୁଇଁ ଗୋଟେ ନ୍ୟୁଜ୍ ଚ୍ୟାନେଲ ଚଲଉଛେଁ, ପ୍ରିଣ୍ଟ ନାଇଁ କରି ପାରଲି ବୋଲିକି ତର୍ଜମା ନ୍ୟୁଜ୍‌କେ ମୁଇଁ ତାକେ ୱେବ୍ କରିଦେଲି। ମୋକେ ସାମ୍ବାଦିକ ନାଇଁ ମିଲବାର୍, ନାଇଁ ମିଲବାର୍। କାଏଁ ଜାନିଛନ୍? ଇତାର ପାଖେ ଆମେ ନାଇଁ ରହିପାରୁଁ ବୋଲିକରି, ଖୁରେଇ ଖେଇ ନାଇଁ ପାରୁଁ। ମୁଇଁ ସମସ୍ତଙ୍କେ ନାଇଁ କହବାର୍, ନୂଆ ପିଢ଼ିରେ ବି ଭଲ୍ ପିଲା ବାହାରୁଛନ୍, କିନ୍ତୁ ପାଣି ଭିତରେ, ବନ୍ଧ ଭିତରେ ଗୁଟେ ମାଛ୍ କୁଇଗଲେ ପୁରା ପାଣି କୁଇ ଯାଏସି। ସମସ୍ତଙ୍କେ ସେ ସନ୍ଦେହ ଦୃଷ୍ଟିରେ ଦେଖିବେ। ଏ ଲଜ୍ଜାକର ଜିନିଷଟା ନାଇଁ କର। ବଡ଼ା କଷ୍ଟ ଦଉଛେ ଯେ ଯେନ୍‌ମାନେ କଲମର କ ଅକ୍ଷର ନାଇଁ ଜାନନ୍ କି ଇଲେକ୍ଟ୍ରୋନିକ୍ସ ମିଡିଆର ୟୁଟ୍ୟୁବ୍ ହେଲା, ଆଉ ବି ଯେନ୍ ଚ୍ୟାନେଲ, ବିଭିନ୍ନ ଚ୍ୟାନେଲ, ଆଜିକାଲି ଭବାନୀପାଟଣା କଳାହାଣ୍ଡିରେ 500-600 ସାମ୍ବାଦିକ ହେଇଗଲେ ନା। ଏଟଲିଷ୍ଟ ଏତେ ନୀଚ କାମ ନାଇଁ କର। ଯଦି ଦମ ଅଛେ, ଲୁଟ ତ ହାତୀ, ମାର ତ ହାତୀ, ଲୁଟ ତ ଭଣ୍ଡାର। ଦମ ଅଛେ, ବଡ଼ ବଡ଼ କମ୍ପାନୀ, ବଡ଼ ବଡ଼ ଲୁଟେରା ମାନକେ ଧର, 10 ଲାଖ, 20 ଲାଖ, 50 ଲାଖ, 1 କୋଟି, ଦମ ଅଛେ ଯ, ନିକର ଆସ। ଖୁସି ଲାଗ୍‌ବା ତମର ପିଲା ଟୁକେଲ୍ ଜିଇବେ ବୋଲିକରି। ଜେଲ୍ ଗଲେ ହେଟା ପଛର କଥା ଏ। ତମେ ଲୁଟ୍ କର, ଚାନ୍ଦା କର, କିଛି ମତଲବ ନାଇଁ। କିନ୍ତୁ ସାମ୍ବାଦିକତା ପରିଚୟ ଦେଇକରି Incoming call from Jagannath Naik, President. ଦେଇକରି ଇ ଜିନିଷ୍ ନାଇଁ କର। ଆଉ ଜିଲ୍ଲାର ଯେତ୍କି ସାମ୍ବାଦିକ ମାନେ ଅଛନ୍, ସେମାନକେ ଲଜ୍ଜା ଇଏରେ ନାଇଁ ପକ। କଳାହାଣ୍ଡିର ଲୋକମାନକେ କହିବି, ସେଟା ଯେନ୍ ଅଞ୍ଚଳ ହଉ, ଉର୍ଲାଦାନୀରୁ ନେଇକରି ଆମପାଣି ପଟେ, ଯଦି ଏନ୍ତା କିଏ ଗାଁ ଗହଲିକେ ଯାଇକରି ମେଡିସିନ ଦୁକାନ ଆର୍ ବିଭିନ୍ନ କିରାନା ଦୁକାନ, ଏ ସବୁ ଦୁକାନରେ ଯାଇକରି ଯଦି ସାମ୍ବାଦିକ ପରିଚୟ ଦଉଛନ୍, ନୂଆଖାଇ ମାନବାର ଅଛେ, ଆମେ ଭୁଜି ପାତି କରବାର ଅଛେ, ଆମେ ଚାନ୍ଦା କାଜେ ଆଇଛୁଁ, ତ ସେମାନକେ ବାନ୍ଧି ଦିଅନ୍ ସେ ଲଗେ, ପୋଲିସକେ ଖବର ଦିଅନ୍। ଗୋଟେ ଶିକ୍ଷା ମିଲବା, ସଚେତନ ହେବେ ଲୋକ୍, ତେବେ ଯାଇକରି ଏନ୍ତା ଲୋକମାନେ ସୁଧରିବେ। ଏବେ ଅପମାନର ଘୁଟ ପିଇବାର ଅଛେ? ଉମା କାକା ଅଛନ୍, ସୁରେଶ ଭାଇ ଅଛନ୍, ଇଆଡ଼େ ଧର୍ମଗଡ଼ର ବିଦ୍ୟା ଭାଇ ଅଛନ୍, ଶେଷ ଭାଇ ଅଛେ, ଜପଟନା ଦେ। ନିଜର ସମ୍ମାନ ରଖ ନା ଭାଇ। ଗାଡ଼ି ଧରିକରି ଗାଁ ଗାଁ ବୁଲବ ତମେ, ଇ ଦୁକାନ, ସେ ଦୁକାନ, ସେ ଦୁକାନ ପରିଚୟ ଦେବ, ଲାଜ ନାଇଁ ଲାଗବାର ତମନକେ? ସେ ବିଚରା ମୋକେ କହୁଛେ, ଦାଦା, ଲୋକ୍ ତିନଟା ଆଇଥିଲେ, ମୋକେ ପିଲା ତିନଟା କାର୍ଡ ଦେଖେଲେ, ମୁଇଁ ଲାଷ୍ଟକେ ମୋର୍ ଉପାୟ ନାଇଁ ଦିଶଲା, ତମର୍ ନାଁ ଧରଲି ଦାଦା। ଦାଦାକେ ଫୋନ କରୁଛେଁ ବୋଲିକରି କହେଲା କେ, ନାଇଁ ଯାଉ ହୋ ବୋଇଲେ ଗାଡ଼ି ଧରଲେ ଆର୍ ପଲେଇ ଆଇଲେ। ବୋଇଲେ, ଯେ ମୋକେ ନାଇଁ ଚିହ୍ନି, ସେ କେନ୍ତା କରବା? ଥୁଆମୁଲ ରାମପୁର ଦୁର୍ଗମ ଅଞ୍ଚଳରେ ଯଦି କାର୍ ଲଗେ ଯିବେ, କେନ୍ତା କରବା? କୌଣସି ଜାଗାରେ ଯେନ କମ୍ୟୁନିକେସନ ନାଇଁ ନା, ସେ ଲଗେ ଯିବେ, କେନ୍ତା କରବେ? କାଣା ବ୍ୟବସାୟ କରିଦିଛ? ଚରା ଭୁଇଁ କଳାହାଣ୍ଡି, କଳାହାଣ୍ଡି ଲୁଟେରା ମାନଙ୍କର ଚରା ଭୁଇଁ କାଏଁ? ସାମ୍ବାଦିକ ଦେଖେଇ ହଉଛ, ଚୋରେଇ ହଉଛ ସାମ୍ବାଦିକ ଶଲେ, ଚୋର ମାନେ। ଲାଜ ନି ଲାଗବାର ତମନକେ? ବ୍ଲଡି ଚୋର ଯାକ। କହିବି, କହିବି, ଏସପି କେ କହିବି, ଖୁଜି ଖୁଜି କରି ଆନବେ ଆର୍ ପିଟବେ। ମୋର୍ କଳାହାଣ୍ଡିର ଭାଇମାନକେ କହୁଛେଁ, ଅନ୍ୟାୟକେ ବରଦାସ୍ତ ନାଇଁ କର, ଲୁଟେରା ମାନକେ କେବେ ବି ତମେ ନାଇଁ ଇଏ କର, ସୁଯୋଗ ନାଇଁ ଦିଅ। ହଁ, ଭୁକେ ମରୁଛେ, ଭୁକେ ମରୁଛେ ଭାଇ, ହେ, 3 ଦିନ ହେଲା ଖାଇବାର ନାଇଁ, ମୋକେ ଭାତ ମୁଠେ ଦେ ବୋଲିକେ ବୋଲେ ଟଙ୍କା 20 30ଟା ଦିଦିଅ, ଯାହା ଦେ, ଜଲଖିଆ ପତର ଖାର୍ ଯା ରେ ବାବୁ ବୋଲିକରି। ଏଟା ବ୍ୟବସାୟ କରିଦେଇଛ ସାମ୍ବାଦିକତାକେ, ଲାଜ ନାଇଁ ଲାଗବାର ତମନକେ? ପରିଚୟ ଦଉଛ ଲୋକର ପାଖେ ଆମେ ସାମ୍ବାଦିକ। ଛି! ବରିଷ୍ଠ ମାନକେ କହିବି, ଯେନ୍ ମାନେ ଇ ସବୁ କାମ କରୁଛନ୍, ଇମାନକେ ବିଲକୁଲ ସୁଯୋଗ ନାଇଁ ଦିଅନ୍। ମାନ୍ୟବର ଏସପିଙ୍କୁ କହିବି, ଏସପିଙ୍କୁ କହିବି, ଏବଂ ଯେନ୍ ଜିଲ୍ଲାରେ ଯେତ୍କି ସଂଗଠନ ଯାକ ଅଛନ୍, ପାଞ୍ଚଟା ସଂଗଠନ ଅଛନ୍, ମୋର୍ ଜାଣବାରେ ଭାଇ ପାଞ୍ଚଟା ସଂଗଠନ ଅଛନ୍, ସେ ସଂଗଠନର ମୁଖିଆମାନକେ କହିବି, ବ୍ଲକ ମାନକେ ଅଛନ୍, ପ୍ରେସ ଗ୍ରୁପ ମାନେ ଯେନ୍ ଅଛନ୍, ସେ ଭାଇମାନକେ ବି କହିବି, ମର୍ଯ୍ୟାଦା ରଖନ୍। ଆର୍ ତମର୍ ଭିତରେ ବି ଯେନ୍ତେ ଏନ୍ତା ଲୋକମାନେ ଅଛନ୍, ସେମାନକେ ସାଇଡ୍ କରିଦିଅ, ବାହାର କରିଦିଅ, ସାଙ୍ଗେ ରଖବାର ଦରକାର ନାଇଁ, ବଦନାମ ହେଇଯିବ। ସମସ୍ତଙ୍କୁ କହୁଛେ ମୁଇଁ, ଯେନ୍ମାନେ ସାମ୍ବାଦିକତାକେ ଗୋଟେ ନିଶା କରି କରି ଗୋଟେ ବ୍ରତ ବୋଲିକରି ସେମାନେ ଭାବୁଛନ୍। ଆମେ ବି ସାମ୍ବାଦିକତା ଜୀବନରେ 30 ବର୍ଷ ହେଇଗଲା, ବହୁତ କଷ୍ଟ ଭୋଗିଛୁଁ ଭାଇ, ବହୁତ କଷ୍ଟ ଭୋଗିଛୁଁ। ମାଇଝି ନୁ ହୁରା ଶୁନିଛୁ, ପିଲା ଟୁକେଲ ରୁ ହୁରା ଶୁନିଛୁ, ମା ବୁଆ ନୁ ହୁରା ଶୁନିଛୁ, ପରିବାରର ହୁରା ଶୁନିଛୁ, ଶ୍ୱଶୁର ଘରୁ ହୁରା ଶୁନିଛୁ। ଭୁକେ ଶୁଇଛୁ 3 ଦିନ 4 ଦିନ। ନାଇଁ ସହେଲେ ନିଜର ଏଡିଟରକେ କହିଛୁଁ, ଆଜ୍ଞା, ସମୟ ଖରାପ ଅଛେ, ମୋର୍ ଭଲ୍ ନାଇଁ ନା, କଲମ ନେ, ଲିଡ୍ ନାଇଁ ନା ଆଜ୍ଞା, କଲମ ଗୁଟେ ଘିନି ଦିଅନ୍, ଲେଖ୍‌ବି। ଇ ଜିନିଷ୍ ବି ଦେଖିଛୁଁ ଭାଇ। ଲୋକ୍ ଆମକେ ଅପମାନ ବି କରିଛନ୍, ସହିଛୁଁ। ଏ କାଣା ସାମ୍ବାଦିକ ହେବା ବୋଲିକରି। କିନ୍ତୁ ଲକ୍ଷ୍ୟ ଥିଲା। କିଛି ଗୁଟେ କରବାର୍ ଅଛେ। ଯେନ୍ ଅଣଓଡ଼ିଆ ମାନେ ଆସିକରି ମୋକେ କହିଥିଲେ, ଇଏ ମ୍ଲେଚ୍ଛଟା କଣ ସାମ୍ବାଦିକତା କରିବ? ଆଜି ଗୁଟେ ଇତିହାସ ହେ। ଏବେ ତ ମଶାନପଦା କବରରେ ଗୁଟେ ଗୋଡ଼ ଆର୍ ଘରେ ଗୁଟେ ଗୋଡ଼ ଅଛେ। ଯଦି ଆଜି ଆମେ ତୁମ୍ ପଡ଼ିଦେମୁ, ଆମର ଭବିଷ୍ୟତ ବଂଶଧର ସବ୍ ଖରାପ ହେଇଯିବେ। କାହାକେ ଲୁଟବେ? ଆମର ଲୋକକେ ତ ଲୁଟବେ। ଆମର କେନ୍ ଭାଇ ଗୁଟେ ତ, ଗରିବ ଦୁଖୀ ଲୋକ ଗୁଟେ। ଔଷଧ ଦୁକାନରେ ନଗଦି ନାଇଁ ଆସେ ଆଜ୍ଞା। ଉଧାର ଆନସନ୍ ଆର୍ ତାଙ୍କର କମିଶନ ରଖିକରି 8 ଦିନକେ ଥରେ ପଇସା ଦେଇଦେସନ୍। ନିଜର ଛୁଆ ପିଲା ପେଟ ପୋଷୁଛନ୍। ତମେ ଘର ଘର ଯାଇକରି ତମେ ମାଙ୍ଗବ ଦୁକାନ ଦୁକାନ। କାଏଁ ତମେ ମଲକା ଗୁଟେ ଧରିକରି ସବୁ ଦୁକାନ, ସବୁ ଘର ଘର ବୁଲ ନା ଭାଇ। ନୂଆଖାଇ, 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 ନୂଆ ଖାଇମୁ ସାମ୍ବାଦିକ ମାନେ, ଦିଅ ଭାଇ ପଇସା ଆମକେ। ତମର ଗୁ ଖାଇମୁ ବୁଆ, ପଇସା ଦିଅ। ନୂଆଖାଇ ବାସି ମନାମୁ ବୋଲିକରି ମାଗି ବୁଲତା ନାଇଁ? ବ୍ଲଡି ଯାକ। ଆଶ୍ଚର୍ଯ୍ୟ ଜିନିଷ। ଇଟା ଦେଖବାର ଥିଲା ଆମମାନକେ ଆଜି ସାମ୍ବାଦିକତା ହିସାବରେ। ଇ ଜିନିଷ ଦେଖବାର ଜାଗା ଥିଲା। ଯେନ୍‌ମାନେ ବି ଇ ମାନସିକତା ନେଇକରି ସାମ୍ବାଦିକତା କରବା କାଜେ ଯଦି ଆଇଛନ୍, ସେମାନକେ ଇଟା ଗୁଟେ ସତର୍କ ବାଣୀ। ଏବଂ ଜିଲ୍ଲା ପ୍ରଶାସନ, ପୋଲିସ ପ୍ରଶାସନ, ସବୁ ଥାନା ବାବୁ ସମସ୍ତେ ୟାର ଉପରେ ଲକ୍ଷ୍ୟ ରଖିଛନ୍। କେନ୍ ଏରିଆର ଲୋକ୍ କେନ୍ ଏରିଆକେ ଯାଉଛେ ଆର୍ ଯାଇକରି କେନ୍ କେନ୍ ଆଡ଼େ ଯାଉଛେ, ହେଁ? ଆଉ ସେମାନକେ ଗାଁର ଲୋକ୍, ଏରିଆର ଲୋକ୍ ବି ଉଚିତ ଦଣ୍ଡ ଦିଲାବାର ବ୍ୟବସ୍ଥା କରନ୍, ଆଇନକେ ହାତକେ ନାଇଁ ନିଅନ୍। ଇ ଜିନିଷଟା ସବୁବେଲେ ଧ୍ୟାନ ରଖନ୍। ଧରନ୍, ପୋଲିସକେ ଡାକନ୍, ହ୍ୟାଣ୍ଡ ଓଭର କରିଦିଅନ୍। ତାର୍ ପରେ ଦେଖାଯିବା ସେ କେଡ଼େ ବଡ଼ ସାମ୍ବାଦିକ। ଛି, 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 ଛି। ବେଶୀ ନାଇଁ କହେନା ଭାଇମାନେ। ଇଆଡ଼େ ଟେମ୍ପରେଚର ବଢ଼ଲା ନା। କିନ୍ତୁ କଳାହାଣ୍ଡି ଲୋକ୍ ମନେ ରଖନ୍, ଯେନ୍ ଗରିବ ଦୁଖୀ ଗାଁ ଗହଲି ନା କିଛି ଦୁକାନ ମାନେ କରି କରି ଜିଉଁଛ ଖାଉଛନ୍, ସାଇକେଲ ଷ୍ଟୋର, ମେଡିସିନ ଦୁକାନ, ହୋଟେଲ ଗୁଟେ କାଁଟା ଗୁଟେ କରି କରି, ସେମାନଙ୍କର ପାଖେ ଯଦି କିଏ ବି ଯାଉଛେ, ହଁ, ଧାର ଉଧାର ଖାଇଲା, ପଇସା ପଡ଼ିଗଲା, ଦେ ରେ ବାବୁ ସିଙ୍ଗଡ଼ା ଦୁଇଟା ବୋଲେ ଦୁସରା କଥା। ଆରେ ଚାନ୍ଦା ମାଗି ଯାଉଛନ୍, ସେମାନକେ ତ ଧରି ଦିଅ ନା ପୁରା। ଆର୍ ତମର୍ ନିୟରେଷ୍ଟ ପୋଲିସ ଷ୍ଟେସନରେ ଦେଇଦିଅ, ଆରୁ ଖବର ଦେଇଦିଅ। ସେନର୍ ସିନିୟର ସାମ୍ବାଦିକ ଯାହାକେ ବି କହିଦେଲେ, ମୋର୍ ନମ୍ବର ଅଛେ ନା, ସେମାନେ ଦେଇଦେବେ ନା। ଧନ୍ୟବାଦ। ବହୁତ ଲୋକ୍ ଦେଖୁଛନ୍, ଆଉ ଯେନ୍‌ମାନେ ଦେଖୁଛନ୍, ସେ ବନ୍ଧୁମାନକେ ବି ଅନୁରୋଧ କରବି, ଆପଣମାନେ ଜଣେ ଜଣେ ସଚେତନ ନାଗରିକମାନେ, ସମାଜକେ ସୁରକ୍ଷା ଦେବାର ବି ଆମର୍ ଡ୍ୟୁଟି ଏ। ଆଉ କୌଣସି ଏନ୍ତା ଅପ୍ରୀତିକର ପରିସ୍ଥିତି ନାଇଁ ହଉ ଯେ ଆମେ ଜାଣିକରି ଆମର୍ ଲୋକର କ୍ଷତି ନାଇଁ ହଉ। କଳାହାଣ୍ଡିଆ ବହୁତ ସରଳ ଲୋକମାନେ ଅଛନ୍। ପେଟର୍ କାଜେ ମା ବୁଆକେ ଛାଡ଼ି କରି ଦାଦନ ଯାଉଛନ୍ ଆଜ୍ଞା। ଭୋକେ ଶୋଷେ ତାଙ୍କର ଲାଶ ହଉଛେ। ଆମେ ସେ କଳାହାଣ୍ଡିରେ ରହୁଛୁଁ। ନିଜ୍ କାମ ନାଇଁ କର, ଭିକ୍ ମାଗି ଦିଅ ନା ଭାଇ। ମୋର୍ ଅସୁବିଧା ଅଛେ, ଦେ ଭାଇ ମୋକେ ଟଙ୍କା 100ଟା କି 10ଟା କି 20ଟା ବୋଲିକରି ଲାଜ୍ ନାଇଁ ଲାଗେ? ନୂଆଖାଇ ଚାନ୍ଦା ମାଗିଯିବ ଏବେଠାନୁ। ଫେର୍ ତମର୍ ଘର୍ କେନ୍ ଲୋକେ, ତମେ ଯାଇଛ କେତେ ଦୂର, କଲମ ଠେମରା। ଚିନ୍ତା କର। ସମସ୍ତେ ଦେଖୁଛନ୍, ସେମାନକେ ଅନ୍ତରରୁ ଧନ୍ୟବାଦ। ଆଉ ସଚେତନ ହୁଅନ୍ ଏବଂ ଇଲିଗାଲ ଯେ ବି କାମ କରୁଛେ, ସାମ୍ବାଦିକ ହଉ, କାଲକେ ମୁଇଁ ବି ଯଦି ଇଲିଗାଲ କାମ କରୁଛେଁ, ମୋର୍ ଏଗେନଷ୍ଟେ ବି ଆବାଜ ଉଠାବାକେ ଯେ ଲୋକ୍ ଦରକାର, ତେବେ ମୁଇଁ ଜାଣବି ମୋର୍ କଳାହାଣ୍ଡି ଠିକ୍ ଅଛେ ବୋଲିକରି। ଏଇ ଅଲିଟା ଭୁଲ କରିଦେଲା, ଛାଡ଼, ବଡ଼ ଭାଇ ଏ କରିଦେଲା। କାଏଁ ଯେ? କାଏଁ ଯେ? ଓ, ଆମେ ଭୁଲ କଲେ ଭୁଲ, ଭୁଲ ନାଇଁ ସେ। ଆର୍ ଗୁଟେ କିଏ ଭୁଲ କଲା ବୋଲେ ଭୁଲ ଏ। ହେନ୍ତା ନାଇଁ ହୁଏ। ତମାସା କରୁଛନ୍ ଲୋକେ କଳାହାଣ୍ଡିରେ। ସାମ୍ବାଦିକତା ନାଁରେ କିଛି ଲୁଟେରା ଯାକ ଆସିକରି ତାର ମାନେ ଏଇଟା ଇଏ କରୁଛନ୍। ଲାଜ୍ ନାଇଁ ଲାଗବାର୍ ତମନ୍‌କେ? ଆବାଜ ଆମେ ନାଇଁ ଉଠାବାର୍। ବାଟ୍ ଚଲେଇ ନାଇଁ ଦିଏ, ବାଟ୍ ଚଲେଇ ନାଇଁ ଦିଏ। ସେମାନେ ସତର୍କ ହେଇଛନ୍। ଥୁଆମୂଳ ରାମପୁରରୁ ନେଇକରି ଉର୍ଲାଦାନୀ ପଟେ ଆର୍ ଆମପାଣିନୁ ନେଇକରି ଇଆଡ଼େ ଏମ୍ ରାମପୁର ପଟେ ଆବାଜ ନାଇଁ। ସତ୍ ଲୋକ୍ ସଂଘର୍ଷମୟ ଜୀବନ ସବୁବେଲେ ସହଯୋଗ କରମୁ। ଆଗକେ ବଢ଼ ଭାଇ, କଳାହାଣ୍ଡିର ଭଲ୍ ଆଗା ହେବା। ନିଜର ଗୁଟେ ସ୍ୱତନ୍ତ୍ର ପରିଚୟ ସୃଷ୍ଟି କର। ଲୋକ୍ ଚାଲିଗଲେ ଜୁହାର କରବେ। ଲୋକ୍ କହେବେ, ଆଜ୍ଞା, ଏନ୍ତା ଅସୁବିଧା ଅଛେ, ଟିକେ କହିଦିଅନ୍ ଆଜ୍ଞା ବୋଲିକରି। ଇ ଘର୍ ଘର୍ ଯାଇକରି ଭିକ୍ ନାଇଁ ମାଗ। କାର୍ଡ ଇଟା, କାର୍ଡ ଧର, ଆଏ ମୁଇଁ ଆଇଛେ ନୂଆଖାଇ କରବା। ଛି, ଚୋର୍ ଯାକ ଶଲେ। ଠିକ୍ ଅଛେ, ସମସ୍ତକେ ନମସ୍କାର। ଆଉ ୟାର ଉପରେ ସଚେତନ ସମସ୍ତେ ରହନ୍। ଆଉ ଡାଇରେକ୍ଟ ଏନ୍ତା ଯିଏ ବି କରୁଛେ, ତାକେ ଧରିକରି ଏସପିଙ୍କୁ ଖବର ଦିଅନ୍, ନିଜର ଏରିଆର ଏସଡିପିଓ ସାର୍‌କୁ ଖବର ଦିଅନ୍, ଥାନାକେ ଖବର ଦିଅନ୍, ଆରେଷ୍ଟ କରିକି ଭରି ଦିଅନ୍ ଭିତରେ। ଧନ୍ୟବାଦ, ନମସ୍କାର।